ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ଦେଖୁନ୍, ଛାତ ଉପରେ ମା ମାଛ ଧୋଉଛନ୍। ମୁଇଁ ଇଟା ବଜାର ଯାଇଥିଲି, ହଜବେଣ୍ଡ ୱାଇଫ୍ ଯାଇଥିଲୁ। ଇଟା କାଏ ମାଛ? ଇଟା ହଉଛେ କାବାଲା ମାଛ। ଆପଣମାନେ କାଏଁ ମାଛ ଖାଇସନ୍, ମତେ କମେଣ୍ଟ କରବେ। ସମୁଦ୍ର ମାଛ, କାବଲା ମାଛ। ସମୁଦ୍ରର କାବଲା। ଇଟା ହଉଛେ ନାନୀ ଆଉ ମୋର୍ ଗେଲୁ ଲାଗି ବଡ଼୍ ମାଛ। ସେମାନେ ଇ ଛୋଟ୍ ମାଛ ନାଇଁ ଖାନ୍, ସେଥିଲାଗି ଇଟା ରୋହି ମାଛ ଅଣା ହେଇଛେ। ଇଟା ହେବା ଭଜା, ଇଟା ହଉଛେ ଝୋଲ୍। ତ ଚାଲୁନ୍, ଆଜିର ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ଦେଖୁନ୍, ଇଟା ମୁଇଁ ମସଲା ଲାଗି ଇଟା ରେଡି କରମି। ଛତ ଉପରେ ଆମେ ବସିଛୁଁ। ଇଟା କାଉ ଦେଖୁନ୍ ମାଗୁଛେ। ଧରୁଛି ଦେଖ, ସବୁ ଯାକ ଗୋଟେ ଥରରେ ନେଇଯିବ ଥଣ୍ଟରେ। ଯା, ଆଉ ଗୋଟେ ଆଇଲେ। ସେଇଟା ଦେଖୁନ୍, ହଲ୍ଦି ନୁଣ ଏଇଟା ଗୁଳେଇ ଦେଲୁ। ତାପରେ ଏଇଟା ତେଲରେ ଛଣା। ତେଲରେ ଛଣା ହେବା। ତାପରେ ଆମେ କରମୁ ଝୋଲ୍, ମାଛ ଝୋଲ୍। Hello friends, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ମସ୍ତ ଥିବେ। ଆମେମାନେ ବି ମସ୍ତ ଅଛୁଁ। ଆଉ ଆଜି ହଉଛେ ବୁଧବାର, ତ ମୁଇଁ କେତେ ଦିନ ପରେ ଯାଇକରି ଏଇଟା ଲଙ୍ଗ୍ ଭିଡ଼ିଓ ଏଇଟା ଷ୍ଟାର୍ଟ କରୁଛେ। ତ ଘରେ ବି ବହୁତ ଟେନସନ୍ ଚାଲିଛେ। ଏଇ ରୁମ୍ ବି ଆମେ ଛାଡ଼ିଦେନୁ, ଯେନ୍ତା କି ଛାଡ଼ିଦେନୁ କି କାଁଜେ ଛାଡ଼ଲୁ, ମୁଇଁ ଆପଣମାନଙ୍କୁ ମୁଇଁ, ଆମେ କାଁଜେ ମୁଇଁ ଛାଡ଼ଲୁ ହଜବେଣ୍ଡ ୱାଇଫ୍ ତ ଏ ରୁମ୍, ତ ମୁଇଁ ଆପଣମାନଙ୍କୁ ମୁଇଁ ପରେ ହିଁ ଏଇଟା ସେୟାର କରମି। ତ ଦେଖୁନ୍, ଯେନ୍ତା କି ଛାଡ଼ିଦେଲୁ, ତାଲା ପଡ଼ିଗଲା। ତ ଏଇଟା ତାଲା କାଏଁ ଯେ ପଡ଼ିଛେ, ତ ଆପଣମାନଙ୍କୁ ମୁଇଁ ପରେ ବତାମି। ଆମେ, ମୋ ହଜବେଣ୍ଡ ଏଇଟା ଉପରେ ବନେଇଛନ୍, ତ ଏଇଟା ଆମେ ଉପରକେ ଏଇଟା ସିଫ୍ଟ ହେଇଗଲୁ। ତ ଚାଲୁ, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ତ ଦେଖୁନ୍, ରନ୍ଧା କରି ଏଇଟା ଭାତ ରାନ୍ଧି ଦେଇଛେ। ଭାତ ଯେନ୍ତା ରାନ୍ଧିଦେଲି, ଗ୍ୟାସ୍ ପୁରା ଖତମ୍। ତ ଚାଲୁନ୍, କାଣା କର୍ମା। ସୋ ଫ୍ରେଣ୍ଡସ୍, ଆମର୍ ଗ୍ୟାସ୍ ସରିଗଲା। ଘରେ ତ ଗ୍ୟାସ୍ ନାଇଁନ ଏକ୍ସଟ୍ରା, ବେଲେ ଏଇଟା ଦେଖୁନ୍, ଛତ ଉପରେ ଏଇଟା ଆମେ ରାନ୍ଧୁଛୁଁ ଗୁଟେ ଚୁଲ୍ହାଟେ କରି କରି। ତ ଏଇଟା ଆମେ ପହେଲା ରାନ୍ଧମି, ମା ରାନ୍ଧୁଛନ୍। ଏଇଟା ପହେଲା କାବଲା ମାଛ ଝୋଲ୍ ହେବା। ତ କଡ଼େଇରେ ଏଇଟା ତେଲ ପଡ଼ିଗଲା। ଚାଲୁନ୍, ପିଆଜ କାଟ୍ମା। ଛତ ଉପରେ ରାନ୍ଧୁଛେ, ଗୋଟେ ପ୍ରକାର ଏଇଟା ଭୁଜି ବି ହେଇଗଲା ନା ମା? ଏଇଟା ଚୁଲ୍ହାଥି କେତେ ଦିନ ପରେ ରାନ୍ଧୁଛେ। ଆମେ ଛୁଆ ବେଲେ ମୋର୍ ମା ରାନ୍ଧୁଥିଲା ଚୁଲ୍ହାଥି। ମାଛ ମାନେ ଏଇଟା ଛାଣିକରି କଢ଼ା ହେଇଯିବା ସବୁ ମାଛ। ତାପରେ ମୁଇଁ ଏଇଟା ପିଆଜ କାଟିଦେଲି। ଆଉ କାଣା କାଟ୍ମି ଗୋ? ହେଲା ନା? ମସଲା ତ ବାଟି ସାରିଲି ନା। ତାପରେ ଶୁଖୁଆ ଟିକେ ବୁତରେଇ ଦେମା, ଶୁଖୁଆ ଟିକେ ଭାଜି ଦେମା। ଏଇଟା ଦେଖୁନ୍, କାଏଁ କାଏଁ ଶୁଖୁଆ, ଏଇଟା ହଉଛେ ଚାନ୍ଦି, ଆଉ ଗୁଟେ ପଥର ମୁଣ୍ଡିଟେ ଥିଲା। ଏଇଟା ଦେଖୁନ୍, ଏଇଟା କାଏଁ ମାଛ, କାଏଁ ଶୁଖୁଆ ଏ ଗୋ? ଏଇଟା କାଏଁ ଶୁଖୁଆ କହେସନ୍? କାରା। କାରା। ଶୁଖୁଆ ବୁତରେଇ ଦେମା, ଏଇଟା ଭାଜମା ଲାଷ୍ଟକେ। ହେଇଗଲାନ, ମୁଇଁ ଯାଉଛେ ସ୍କୁଲକେ ଆନି। ଏତେ ଘର ଟେନସନ୍‌ରେ, ଆଉ ଫିର୍ ଗ୍ୟାସ୍ ବି ସରିଗଲା। ତ ଗ୍ୟାସ୍ ବି ବୁକିଂ କଲି, ଗ୍ୟାସ୍ ବୁକିଂ କଲି ବେଲେ ଏବେ ନାଇଁ ଆସେ। ତ ହେଥିର୍ ଲାଗି ଏଇଟା ଚୁଲ୍ହା ପକେଇ କରି ଏଟା ରାନ୍ଧି ଦଉଛେ। ତ ମୁଇଁ 12 ବାଜି ଗଲା, ମାନେ ମୋ ସନ୍ ନାଇନ, ମୋ ମାକେ ଆନି ଯିବାର ଅଛେ ବୋଲି। ତ ମୁଇଁ ଯାଉଛେ ଜଲ୍ଦି ଜଲ୍ଦି ଆନିକରି ଆନିଦେମି। ଏଇଟା ମା ରାନ୍ଧୁଛନ୍। ତ ଚାଲ୍ ଯିମା ଘରକେ। ସ୍କୁଲ ଛୁଟି ହେଇଗଲେ ଇନୁ ତ ଝୁଲା ଝୁଲବାରେ ପୁରା। ଚାଲୋ ବେଟା। ଆପଲ୍ ଖାଇବୁ କେଁ? ହଁ। ଡ୍ରେସ୍ ଠିକ୍ କର। ହଁ, ଏଦି ଦେଖ ମା କାଣା କରିଛନ୍। ମା ପୁରା ଧୂଆଁ, ପ୍ରାକ୍ଟିସ୍ ନାଇନ ଚୁଲ୍ହାଥି ରାନ୍ଧବାର୍। ଚଲୋ। ଯାଉଛେ। ବାଏ କରିଦିଅ। Bye mummy. ବାଏ। ହାପି ବାର୍ଥଡେ ଦିଦି କହିବୁ ଡାକବୁ। ଆମ୍ବ ସଡ଼ା? ନାଇଁ। ଆଉ? ଆମାଲାସ। ହଁ, ଏଇଟା ଆମ୍ବ ସଡ଼ା କହେସନ୍। ଆନମା ବଜାରରୁ, ହେଲା? ଏବେ। ହଁ, ଏବେ ଯାଇଛନ୍ ବାବା। ତ ଏଇଟା ଦେଖୁନ୍, ମସଲା କଷା ହେଇଗଲା। ତାପରେ ପାଣି ଦେଇଦିଅ, ହେଇଗଲାନ। ପାଣି ଫୁଟିଗଲେ ମାଛ ଦେଇଦେମା। ଆଦେ। କାଲ ନ? ହେଁ? ବାସ୍ନା। ହେଇଗଲା ମାଛ ଝୁଲ। ତାପରେ ମାଛ ଭାଜମା। ମା ମୋର୍ ମାଛ ପୁରା ରେଡି। ଦେଖୁନ୍, ମାଛ ଝୋଲ୍ କଲର୍ ବହୁତ ଭଲ୍ ହେଇଛେ। ତାପରେ ହେବା ମାଛ ଭଜା। ଫ୍ରେଣ୍ଡ, ମାମା ଚଲଉଛେ ସାଇକେଲ ଛତ ଉପରେ। ଯା, ତଲେ ଚଲାବୁ ଯା। ତୋ ସାଙ୍ଗ କାଇଁ ଗଲା ଏଲି? ହଁ, କାଇଁ ଗଲା? ଆଇଲା ନ? ଏଟା ହଉଛେ ନେକ୍ସଟ ମାଛ ଭଜା, ତାପରେ ହେବା ଶୁଖୁଆ। ଦନ ଦେଖି। କହିଲେ ଚପଲ ପିନ୍ଧିଲେ ଉପରକେ ଯିମି। ଇ ତ ନାଇଁ ମନା। ଓହୋ, ଦେଖି, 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 ମୋ ସୁନାର କାନ ହେଇଛେ। ରକ୍ତ ବାହାରୁଛି। ହଁ, ଦେଖ, ଦେଖ। ନାଇଁ, ତୁ ବାବା। ନାଇଁ, କିଛି କରେ, ଖାଲି ଦେଖମି। ମାଛ ଭଜା ହେଇଗଲା। ବଢ଼ା ହେଇଗଲା ସମସ୍ତଙ୍କର ପଖାଳ। ହେଇଗଲାନ। ଏଇଟା କାଟିଦେମି? ଭଲ୍ ଲାଗୁଛେ ମାଛ ଝୋଳ। ମାଛ କାଢ଼େ। ହଁ ଦେ, ସେ ଟିକେ ଖାଇବେ ଯେ ସେଠି ରଖିବି। ବେଶୀ ନାଇଁ, ନାଇଁ, ଏଥିରେ ଖାଇଦେମା, ଆଉ ମନ ନାଇଁ ଦେ, ଆଉ ମନ ନାଇଁ। ଆଳୁ ଦିଟା ଦେ। ଆଉ କଣ? ପଖାଳ ଭାତ, ମାଛ ଝୋଳ, ମାଛ ଭଜା, ଶୁଖୁଆ। ଆଉ ମୁଇଁ କାଣା ଏତିକି କାଇଁ ଦଉଛ? ନାଇଁ, ହଁ, ଝୋଳ।